ହ୍ୟାଲୋ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆର୍ ଆଜି ଚାଲୁନ୍ ଆଜ୍ଞା ସେ ବୁଲି ଯିମା। ଆଜି ପାଏନ୍ ବୋତଲ୍ ଘିନି ଯିବାର ଅଛେ, ବୋତଲ୍ ନାଇନ, ସବୁ ନିନି ନେଇଯାଇଛେ। ଆଉ ଯାଉଁ କଲକତ୍ତା ବଜାର ଯିମି ବୋଲି ଭାବୁଛେଁ। ଦେଖମି କାଣା କାଣା ହେବା ବେଲେ ଭିଡ଼ିଓ ଦେମି, ସୁଟିଂ କରି ପାରମି ବେଲେ। ହାଇ ଟିକେ କର। ଠିକ୍ ଅଛେ, ଚାଲୁନ୍ ଯିମା। ଚାଲୁନ୍, ଇଟା ରିଙ୍ଗ ରୋଡ୍ ଆଡ଼େ ଟିକେ ଯାଉଛୁଁ, ମାନେ ରିଙ୍ଗ ରୋଡ୍ ଆଡ଼େ ଯେନ୍ ଚାଁଦପୁର ବ୍ରିଜ୍ ନାଇଁ ଅଛେ, ହେ ଆଡ଼େ ଟିକେ ଚାଲୁନ୍ ଦେଖେଇ ଆନମି ବୋଲି ଇଟା ନଉଛେଁ। ଦେଖିବେ କେନ୍ତା ଦିଶୁଛେ ଯେ ରାତି ହେଲେ। ହେଲେ ବି ଇହାଦେ ସବୁ ଲିଚୁ ଲାଇଟ୍ ଯେତ୍କି ଲଗେଇଥିଲେ ସବୁ ଫେର୍ ମାନେ ଫ୍ୟୁଜ୍ ହେଇଗଲାନି କେନ୍ତା ଯେ ଆଉ ନାଇଁ ଦିଶବାର୍ ନ, ଏତ୍କି ନାଇଁ ଜଲବାର୍ ନ। ନାଇଁ ହେଲେ ଆଘୁ ସବୁ ଖୁମାରେ ଜଲୁଥିଲା ବେଲେ ଭଲ୍ ଦିଶୁଥିଲା। ଇଟା ମାନେ ମହାନଦୀରେ ଯେନ୍ ହୀରାକୁଦ ଡ୍ୟାମ୍‌ର ଇଟା ନଦୀ ବାହାରିଛେ, ମହାନଦୀ ବାହାରିଛେ ଯେନ୍, ଇଟା ସେକେଣ୍ଡ ବ୍ରିଜ୍ ଏ। ଗୁଟେ ତ ସେ, ଏ ଯେନ୍ ପହେଲା ଫାର୍ଷ୍ଟ ବ୍ରିଜ୍ ସେ ଗୁଟେ ଅଛେ, ମାନେ ଫୋର୍ we ଗୁଟେ ଯେନ୍ ଅଛେ। ଆଉ ଇଟା ଚାଁଦପୁର ଆଡ଼େ ଇଟା 2 ନମ୍ବର ବ୍ରିଜ୍‌ଟା ବନିଛେ। ଦେଖୁନ୍। ଇ ବାଟୁକରି ଚାଁଦପୁର କରି ନିନିର୍ ହଷ୍ଟେଲ୍ ନିକେ ବି ଯାଇ ହେସି, ଗୌଶାଲାକେ ବାହାରସି। ଇଟା ଦେଖୁନ୍, ସମ୍ବଲପୁରରେ ଯେନ୍ ଲେଖା ହେଇଛେ ଯେନ୍, I love Sambalpur ଲେଖା ହେଇଛେ ଯେନ୍। ଇଟା ଏଇ ଯେନ୍ ଆମର୍ କଚେରୀ ଛକ୍ ବୋଲସନ୍ ଇଟା। କଚେରୀ ଛକ୍ ନୁ ଇଟା ରିଙ୍ଗ ରୋଡ୍ ଆଡ଼େ ସିଆଡ଼େ ରାସ୍ତା ଅଛେ, ଇ ପଟେ ଇଟା ଚାଁଦପୁର ରାସ୍ତା। ଆର୍ ଏଟା ତ ହେ ସାଇଡ୍‌ରେ ଲେଖା ହେଇଛେ। ଦେଖୁନ୍, ଭଲ୍ ଦିଶୁଛେ। କେତେ ଫଟୋ ହଉଥିଲେ, ଭିଡ଼ିଓ କରୁଥିଲେ। ଦେଖୁନ୍, ବହୁତ୍ ଭିଡ଼ ଇନ, ଯେତେବେଲେ ଦେଖବ ଇନ ଭିଡ଼। ଆଉ ଏଇଟା କୋଲକାତା ବଜାରରେ ଓଭର ବ୍ରିଜ୍ ବନୁଛେ, ଦେଖୁନ୍, କମ୍ପ୍ଲିଟ୍ ନୁହେଁ ହୁଏ। ବହୁତ୍ ଦିନ ହେଲାନ, 3-4 ବରଷ ହେଲାନ ବନୁଛେ, କେବେ କମ୍ପ୍ଲିଟ୍ ନାଇଁ ହେଇପାରବାର୍ ସେ। ଆର୍ ରାସ୍ତା ବି ଛୋଟ୍ ଅଛେ ନା, ହେଥିର୍ ଲାଗି ଭିଡ଼୍ ଭାଡ଼୍ ଲାଗି ବି ଜଲ୍ଦି କମ୍ପ୍ଲିଟ୍ ନାଇଁ ହେବାର୍। ମେଲା ଜାଗା ହେଲେ କମ୍ପ୍ଲିଟ୍ କରି ସାରତେନ। ଏରେ ଯାଉଁ ବଜାର କଲକତ୍ତା ଦେଖୁନ୍। ବେଶୀ ନାଇଁ କରି ଭିଡ଼ିଓ, ଟିକେ ଟିକେ ଜଷ୍ଟ କରିଥିଲି। କାଏଁଯେ ଡର୍ ଲାଗୁଥିସି, ଭାଏଲ୍ କିଏ କାଣା କହେବା, ଭିଡ଼ିଓ କରୁଛନ୍ ବୋଲି ଭାଏଲ୍ ମନା କରିଦେବେ ବାଗି ଲାଗ୍ସି। ହେଥିର୍ ଲାଗି ଡରେ ଡରେ ଟିକେ ଟିକେ କରି କରିଛେଁ। ଆଉ ପଚରେଇ ନାଇଁ, ନିଜେ ନିଜେ ଟିକେ କରି ପକେଇଛେଁ। ପଚରେଇଥିଲେ ଭିଡ଼ିଓ କର କି ନାଇଁ କହିଥିତେ କି ଜାନିଛେ। ନାଇଁ ପଚରେଇକିରି କରି ପକେଇଛେଁ ମୁଇଁ ଟିକେ ଟିକେ। ଆଇଲା ବେଲେ ଆଜ୍ଞା କହିଲେ, "କାଏଁଯେ ନାଇଁ କଲ ଭିଡ଼ିଓ ବୋଲୁଥାନ୍, ଆଉ କରିଥିତ କିନି ବୋଲୁଥାନ୍।" ମୁଇଁ ଡରେ ନାଇଁ କରି। ଆଉ ଜଷ୍ଟ ଟିକେ ବାଗି ଇଟା କରିଦେଇଥିଲି। ଦେଖୁନ୍, ରେଟ୍ ବହୁତ୍ ଶସ୍ତା ଅଛେ ସାମାନ୍ ବି। ଏଟା ଗୁପଚୁପ୍ ଖାଉଥିଲୁ, ଆଇଲୁ ଆର୍ କାଣା ଟିକେ ଖାଏମା କହିଲେ ଯେ, ମଞ୍ଚୁରିଆନ୍ ଖାଏବାର୍ ଲାଗି କହିଲେ, ମୁଇଁ ମଞ୍ଚୁରିଆନ୍ ନାଇଁ ଖାଏ, ମୁଇଁ ଗୁପଚୁପ୍ ପଛେ ଖାଏମି କହିଲି। ମତେ ଗୁପଚୁପ୍ ଭଲ୍ ଲାଗ୍ସି, ଗୁପଚୁପ୍‌ଟା ମୁଇଁ ଖାଏସି। ବାକି ଜିନିଷ୍ ମତେ ଏତେ ଭଲ୍ ନାଇଁ ଲାଗେ। ଆଇସ୍କ୍ରିମ୍ ଆଉ ଗୁପଚୁପ୍ ଇ ଯୁଡ଼େ ଜିନିଷ୍ ଖାଏସି। ଚାଟ୍‌ଟା ବି ବହୁତ୍ କମ୍ ଖାଏସି। ଆଉ ଚାଉମିନ୍ ଏନ୍ତା ଜିନିଷ୍ ଫାଷ୍ଟ ମାନେ ଭଲ୍ ନାଇଁ ଲାଗେ ମତେ। ଏନ୍ତା ଚାଉମିନ୍, ମଞ୍ଚୁରିଆନ୍, ସିଙ୍ଗଡ଼ା, ଆଲୁଚପ୍ ଏନ୍ତା ଜିନିଷ୍ ମାନେ ମୁଇଁ ନାଇଁ ପସନ୍ଦ କରେ। ଗୁପଚୁପ୍ ଆଉ ଆଇସ୍କ୍ରିମ୍‌ଟା ହେଲେ ମତେ ବହୁତ୍ ଭଲ୍ ଲାଗ୍ସି। ଆଜି ଆଇସ୍କ୍ରିମ୍ ଟିକେ ବି ଖାଏବାର୍ ଲାଗି ମନ୍ ଲାଗୁଥିଲା ଯେ, ବାଦଲ୍ ବାଦଲ୍ ଥଣ୍ଡା ପାଗ୍ କରିଛେ, ହେଥିର୍ ଲାଗି କାଣା ଖାଏବ, ଫିର୍ ଥଣ୍ଡା ଥୁଣ୍ଡି ଜର୍ ହେଇଯିବା। ଇହାଦେ ଥଣ୍ଡା ଜର୍ ହେବା ମାନେ ହେଲେ ବି ଡର୍ ଲାଗୁଛେ। ଟିକେ ଥଣ୍ଡା ହେଲେ ବି ତ ଇହାଦେ କରୋନା ବୋଲି ଦଉଛନ୍, ସେଥିର୍ ଲାଗି ଡର୍ ଲାଗୁଛେ, ନାଇଁ ଖାଇଥିଲି। ଦେଖୁନ୍, ଇଟା ମା ରୁଟି ବେଲିକିନା ପଠେଇ ଦେଇଥିଲା, କେନ୍ତା ଲମି ଲମି ଯାଇଛେ ଯେ ଦେଖୁନ୍। ବାବୁକେ ନେଇଗଲେ ତ ସାଙ୍ଗେ ସାଙ୍ଗେ ଆନିକିରି ପଲେଇ ଆଇଲେ। ମୁଇଁ ଟାଉନ୍ ଆଡ଼େ ଯିମି ଫେର୍ ବୋଇଲେ, ଆଉ ଇଟା ଚାଟ୍ ଆନିକିରି ଆଇଛେ ଦେଖୁନ୍, ଖାଇବାର୍ ଲାଗି ତାର୍ ଲାଗି। ସାଙ୍ଗେ ସାଙ୍ଗେ ଇଟା ପଲେଇ ଆସ୍ଲେ ବେଲେ ହେଥିର୍ ଲାଗି ଇଟା ନେଇଯା, ନାଇଁ ସେକିତେ ବେଲେ ଇଟା ବେଲିକିରି ପଠେଇ ଦେଇଛେ। ମା ଥିଲା ଇଟା ତ, ଯେନ୍ତା ହେଲେ ବି ନିଜର୍ ମା'ଟା ଥିବା ବେଲେ ଅଲଗା। ମତେ ଆଉ କିଛି ମୁଇଁ କହି ନାଇଁ ବି, ହେଲେ ବି ଆଉ କରବାର୍ କେ ନାଇଁ ପଡ଼ଲା। 9 ପଟ୍ 10 ପଟ୍ ରୁଟି ପୁରା ବେଲାଟା ପଠେଇ ଦେଇଛେ, ଇନ ସେକି ଦଉଛେ। ଆଉ ଆଲୁ ତରକାରୀ ବି ପଠେଇ ଦେଇଛେ। ଖାଇଦେମୁ, ଆଉ ବନାବାର୍ କେ କିଛି ନାଇଁ ପଡ଼ଲା। ବାବୁ ଆନିକିରି ଆଇଥିଲା ହେଟା। ଦେଖୁନ୍ ବାବୁକେ। ଖୁସି ଆଉ ଟିକେ ଭିଡ଼ିଓରେ ଆଏତା ଯେ କାଁ କରବେ, ଖୁସି ତ ହଷ୍ଟେଲ୍ ଭାଗିଦେଲା, ବାବୁ ଏକଲା ଅଛେ। ଏଟା ସେ ଚାଟ୍ ଖାଏବା ଇହାଦେ। ରୁଟିଟା ଫୁଲ୍ଲା ନାଇଁ, ରୁଟି ବେଲିକିରି ପଠେଇ ଦେଇଥିଲା ନା, ହେଥିର୍ ଲାଗି ବୋଲି ନାଇଁ ଫୁଲ୍ଲା, ଲଟକି ଲଟକି ଯାଇଥିଲା ନା, ବହୁତ୍ କଷ୍ଟେ ଛଡ଼େଇଛେଁ ମୁଇଁ। ହେଥିର୍ ଲାଗି ଫୁଲି ବି ନାଇଁ ପାରଲା ରୁଟିଟା ଦେଖୁନ୍। ଯେନ୍ତା ବି ହଉ ବନେଇ ବୁନାରି ତେଲ୍ ତୁଲା ଦେଇକିରି ଖାଇଦେମୁ। ପଠେଇ ଦେଇଛେ ଯେ ବଡ଼୍ ମା। ମୋର୍ ମା ସାଙ୍ଗେ ବି ଦିନେ ଭେଟ୍ କରାମି, ଦେଖବେ ମୋର୍ ମା'କେ ବି। ଯିମି ଦିନେ, ପରୀକେ ବି ଆଉ ଥରେ ଆନମି ଭିଡିଓରେ, ଦେଖବେ। ମୋର୍ ବହେନ୍ ସାଙ୍ଗେ ବି ଭେଟ୍ କରାମି। ଦେଖମି, ହେବା ବେଲେ କାଲି ଯିମି, ଭେଟ୍ କରାମି ମା, ବହେନ୍ ଆଉ ଗଲା ପରୀ ସାଙ୍ଗେ। ପରୀ ସାଙ୍ଗେ କଥା ଲାଗବେ, ବହୁତ୍ ବଢ଼ିଆ ପରୀ କଥା ଲାଗ୍ସି, ତାର୍ କଥା ଭଲ୍ ଲାଗ୍ସି। ଆଉ ବଡ଼୍ ମା'ଙ୍କର୍ ଲାଗି ବି କଥା କହେସି, ଛୋଟ୍ ମା'ଙ୍କର୍ ଲାଗି ବି କଥା କହେସି, ବହୁତ୍ ଭଲ୍ କଥା କହେସି, ଦେଖବେ। ଦେଖୁନ୍, ଆଜି ଗୁଟେ ଷ୍ଟୋଲ୍‌ଟେ ଘିନିଛୁଁ। କେଡ଼େ ସୁନ୍ଦର୍ ଡିଜାଇନ୍ ହେଇଛେ, ଟିକେ ଦେଖୁନ୍। 100 ଟଙ୍କା ଦିଆହେଇଛେ। ଦେଖୁନ୍, ଷ୍ଟ୍ରଙ୍ଗ ବି ଅଛେ, ଲେବ୍ ଲେବ୍ ବି ନାଇନ, ଷ୍ଟ୍ରଙ୍ଗ ଅଛେ, ଭଲ୍ ଲାଗୁଛେ। 100 ଟଙ୍କା ଦିଆହେଇଛେ ଇଟା। ବାଟ୍‌କେ ଆନିଥିଲା ଯେ, ବସିକରି ମୁଇଁ ଚାଉଲ୍ ଚୁଲା, ଗହମ୍ କେଲା କୁଲି କରବାର୍ ଲାଗି ଇଟା ରଖ୍ଲି। ଆଉ ଆଜି ବଜାର କୋଲକାତା ଯାଇଥିନୁ। ଦେଖୁନ୍, ପାଏନ୍ ବୋତଲ୍ ଇଟା ନାଇଁ ଥାଇ, ନିନି ନେଇଯାଇଥିଲା। ଆଉ ଗଲା ଯେ ସବୁ ବୋତଲ୍ ମାନେ ମଇଲା ହେଇଯାଇଥିଲା ନ, ହେଥିର୍ ଇଟା ବୋତଲ୍ ଛଅ ପିସ୍। ଦେଖୁନ୍, ଛଅ ପିସ୍ ବୋତଲ୍‌କେ ଇଟା 149 ଟଙ୍କା ଲେଖା ହେଇଛେ, ମାନେ 149 ଟଙ୍କା। ଦେଖୁନ୍, ଏଥି ଦିଶବା ବି, ଦିଶୁଛେ କି ନି? କେନ୍ତା ଲାଗୁଛେ କହେବେ। ଆଉ କିଛି ନି ଆନି, ଖାଲି ବୋତଲ୍ ଆନିଛୁଁ। ବୋତଲ୍ ଛଅଟା ଖାଲି ଆନଲି। ଆଉ ଏଦିନ ନିନିକେ ଯୁଡ଼େ ନେଇଦେମି ହଷ୍ଟେଲକେ, ଆଉ ପୁରୁଣା ବୋତଲ୍ ଆନି ଆସ୍‌ମି, ଆଉ ନୂଆ ବୋତଲ୍ ଦୁଇଟା ଦେଇଦେମି, ଆଉ ଆମେ ପାଏନ୍ ଭର୍ମୁ। ଆଉ ଭଲ୍ ଲାଗୁଛେ ବୋତଲ୍। ଆଉ ବୁଲିକିରି ଆସ୍‌ଲୁ, କିଛି ନାଇଁ ଆନିନ ଆଉ। ଦେଖୁନ୍, ଇଟା କ୍ଲିପ୍‌ଟା ଭୁଲି ଯାଇଥିଲି ଦେଖାବାର୍ ଲାଗି। ଆଉ ଇଟା ପଛେ ସୋର୍ କଲି ବେଲେ ଇଟା ଫେର୍ ଦେଖେଇ ଦଉଛେଁ। ଇଟା ଦୁଇ ଆଡ଼େ 10-10ଟା ଅଛେ, 20ଟା କ୍ଲିପ୍ ଅଛେ। ଲାଇଟ୍ କଲର୍ ହେଲେ ଭଲ୍ ଲାଗୁଛେ କ୍ଲିପ୍‌ଟା। ଆଉ ଇଟା ବେଶୀ ନାଇଁ, 99 ରୁପିସ୍। ଦେଖୁନ୍, ରେଟ୍‌ଟା ବି ଦିଶୁଛେ। ଇଟା ଏମ୍ ବଜାର୍ ଯେନ୍ କହେସନ୍, ଲେଖା ହେଇଥିସି ଯେନ୍ ମେଟ୍ରୋ ବଜାର୍, ସେନୁ ଅନା ହେଇଛେ। ଭଲ୍ ଲାଗୁଛେ, ଭଲ୍ କ୍ଲିପ୍ ଏ। ବାହାର୍ କରିକିରି ବି ମୁଇଁ ଦେଖି ସାରିଲିନ ଭଲ୍ସେ। ଦେଖୁନ୍। ଠିକ୍ ଅଛେ, ଇନୁ ଭିଡିଓ ଏଣ୍ଡ କର୍ମା, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଇ ଭିଡିଓ କାଲ୍‌କେ ଯିବା ଇଟା। ଆଉ ଠିକ୍ ଅଛେ, ରହେଲି।